ସମସ୍ତ ଦର୍ଶକ ବନ୍ଧୁକେ ଜୁହାର। ଦର୍ଶକ ବନ୍ଧୁ, ଆପଣମାନଙ୍କର ଧାନ ଗଛରେ ଯଦି ପିଲ୍ ନାଇଁ ଆସବାର ଓ ଆପଣମାନେ ଆୟକେ ଦୁଇ ଗୁଣା ବଢ଼ାବାର ଲାଗି ଚାହୁଁଛନ୍, ଆପଣଙ୍କର ଆୟରେ କେନ୍ତା କରି ଅଧିକ ମାତ୍ରାରେ ମିନିମମ୍ ଆପଣମାନେ ଯଦି ଚାଷ କରୁଛନ୍ 50ରୁ କେନ୍ତା କରି ଆର୍ 20-30% ଯେନ୍ତା କି ଏକ୍ସଟ୍ରା ବଢ଼ାବାକେ ଯଦି ଚାହୁଁଛନ୍ ଓ ଆପଣମାନେ କେନ୍ ସାର୍ ଖତ ଦେବେ ଓ କେନ୍ ଭିଟାମିନ୍ ଦେବେ ଓ ଆପଣଙ୍କର ଧାନ ଚାଷରେ ଆପଣଙ୍କର ଧାନ ଯେନ୍ଟା କି ଅଧିକ ମାତ୍ରାରେ ପିଲ୍ ଆସବା, ଯେନ୍ଟା କି ଆପଣମାନକେ ମୁଇଁ ଦେଖଉଛେଁ ଗୋଟେ ଭିଜୁଆଲ, ଗୋଟେ ମୁଇଁ ଯେନ୍ଟା କି ଚାଷ ଜମିକେ ଯେନ୍ଟା କି ଆସିଛେଁ। ଦର୍ଶକ ବନ୍ଧୁ, ଦେଖିପାରୁଥିବେ ଯେନ୍ଟା କି ଧାନ ରୁଇ କରି ଦର୍ଶକ ବନ୍ଧୁ, ଆମେ କଥା ହେବା ବେଲେ 20ରୁ 25 ଦିନ ହେଇଗଲାନ। ଦେଖିପାରୁଥିବେ ଯେନ୍ଟା କି ମାତ୍ର ଗୁଟେ ଗୁଟେ ଗଛ ପିଛା ତିନିଟା, ଚାରିଟା, ପାଞ୍ଚଟା ଲେଖା ଯେନ୍ଟା କି ପିଲ୍ ଆସିଛେ। ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଥିବେ। ଦର୍ଶକ ବନ୍ଧୁ, ଇ ସମୟରେ ଆମେ କାଣା କର୍ମା? ଧାନକେ ଯେନ୍ଟା କି ଅଧିକ ମାତ୍ରାରେ ଯେନ୍ଟା ପିଲ୍ ବଢ଼ାବାର ଲାଗି ଇନେ ଆମର ଦୁଇଟା ତରିକା ଅଛେ। ଗୁଟେ ହେଲା ରାସାୟନିକ ପ୍ରକ୍ରିୟା, ଆଉ ଗୁଟେ ହଉଛେ ଜୈବିକ ପ୍ରକ୍ରିୟା। ଜୈବିକ ପ୍ରକ୍ରିୟା ହିସାବେ ଯଦି କଥା ହେମା ଦର୍ଶକ ବନ୍ଧୁ, ଆଗର ଲୋକମାନେ ଯେନ୍ଟା କି ଶହ ଶହ ବର୍ଷର ତଲେ ଯେନ୍ଟା କି ଆମର ଯେନ୍ଟା କି ଅଜା ମାନେ ବା ବବା ମାନେ ଯେନ୍ଟା କି କୁହାଯାଏସି, ଯେନ୍ ପୁରୁଣା ମିନିମମ୍ ଆମେ କଥା ହେମା ଦର୍ଶକ ବନ୍ଧୁ, 50 ବର୍ଷର ତଲେ, 50 ବର୍ଷର ତଲେ ଯେନ୍ଟା କି ଚାଷ କରା ହଉଥିଲା, ଯେ ସେତେବେଳେ କାଣା ନୁ ସାର୍ ଖତ ନାଇଁ ମିଲୁଥିଲେ ଓ ସେ ସମୟରେ କାଣା କରୁଥିଲେ ଲୋକମାନେ, ଯେନ୍ଟା କି ଆମର ଯେନ୍ଟା କି ଡାଲ ସମୟରେ ଯେନ୍ଟା ଧରିକରି ଘିଚୁଥିଲେ, ମା କପର ଦିଆ ହଉଥିଲା। ଓ ଯେନ୍ଟା କି ଆମେ ଆପଣମାନେ ଯେନ୍ଟା ଭିଜୁଆଲ ଗୁଟେ ଦେଖା ହଉଛେ, ଭିଜୁଆଲ ମାଧ୍ୟମରେ ଆପଣମାନେ ଜାଣିପାରୁଥିବେ ଓ ଦେଖିପାରୁଥିବେ। ଓ ସେ ଭିତରେ ଦର୍ଶକ ବନ୍ଧୁ, ଆମେ ଯଦି ରାସାୟନିକ ପ୍ରକ୍ରିୟା ଯଦି ଆମେ କଥା ହେମା, ଆଉ ରାସାୟନିକ ପ୍ରକ୍ରିୟାରେ ଯେନ୍ ଆମେ ସାର୍ ବ୍ୟବହାର କର୍ମା, ତ ଦର୍ଶକ ବନ୍ଧୁ, ଆମେ ଯେନ୍ଟା କି ଆପଣମାନେ ସାଗରିକା ନାଁରେ ଯେନ୍ ଜାଣିପାରୁଛନ୍, ସାଗରିକା ଯଦି ଆପଣମାନେ 1 ଏକର ପିଛା ଯଦି ୟୁରିଆ ବ୍ୟବହାର କଲା ସମୟରେ ଯଦି ବ୍ୟବହାର କରିପାରବେ, ଓ ଆମେ ଯଦି ବ୍ୟବହାର କର୍ମା, ଜିଙ୍କ ବ୍ୟବହାର କର୍ମା, ଓ ସେଇ ଭିତରେ ଆମେ କାଣା କରବେ, ମ୍ୟାକ୍ସୋଲୋ ଯେନ୍ଟା କି ବହୁତ ମାତ୍ରାରେ ଯେନ୍ଟା କି ଲୋକମାନେ ବହୁତ ଚାଷୀମାନେ ଯେନ୍ଟା କି ପସନ୍ଦ କରୁଛନ୍, ଓ ମ୍ୟାକ୍ସୋଲୋ ଯଦି ଆପଣମାନେ ବ୍ୟବହାର କରବେ, ତାହେଲେ ଦର୍ଶକ ବନ୍ଧୁ, ମିନିମମ୍ ଆପଣମାନେ ଦେଖିବେ ଯେ ଗୁଟେ ଗଛ ପ୍ରତି ମିନିମମ୍ ଆପଣଙ୍କଟା 30ରୁ 40ଟା ପର୍ଯ୍ୟନ୍ତ ଯେନ୍ଟା କି ପିଲ୍ ଆସିପାରବା। ଏ ଦେଖିପାରୁଥିବେ ଦର୍ଶକ ବନ୍ଧୁ, ମୁଇଁ ଆପଣମାନେ ଦେଖିପାରୁଥିବେ ଯେ ମୁଇଁ ଦେଖଉଛେଁ ଗୁଟେ ଗୁଟେ ଗଛ ପିଛା ମିନିମମ୍ ମାତ୍ର ଦୁଇରୁ ତିନିଟା ଯେନ୍ଟା କି ଦିଆ ହେଇଛେ। ଆଉ ଆପଣମାନେ କାଣା କରବେ, 20ରୁ 25 ଦିନ, ଦର୍ଶକ ବନ୍ଧୁ ଦେଖୁନ୍, ଆପଣଙ୍କର ଇମ୍ପୋର୍ଟାଣ୍ଟ ସମୟ ହଉଛେ 20ରୁ 25 ଦିନ। ଆପଣମାନେ ଧାନ ଚାଷ କରୁଛନ୍ ଯେ ଗୁଟେ ଆୟକେ ବଢ଼ାବାର ଲାଗି, ଗୁଟେ ଆୟକେ ଦୁଇ ଗୁଣା କରବାର ଲାଗି ହେଲେ ଦର୍ଶକ ବନ୍ଧୁ, ଆପଣମାନେ ଇ ଇମ୍ପୋର୍ଟାଣ୍ଟ କଥା ମାନେ କେତେଟା ଜରୁରୀ ଜାଣବାର କଥା, କାଏଁଥିର୍ ଲାଗି ଆୟକେ ଆପଣମାନେ ଦୁଇ ଗୁଣା ବଢ଼େଇ ପାରବେ। ସେଥିର୍ଲାଗି ଆପଣ ଦର୍ଶକ ବନ୍ଧୁ କହୁଛେଁ, ଧାନ ରୁଇ ସାରଲା ପରେ 20ରୁ 25 ଦିନ ହେଇ ସାରଲା ପରେ ଆପଣମାନେ ଯେତେବେଲେ ୟୁରିଆ ବ୍ୟବହାର କରୁଛନ୍, ୟୁରିଆ ବ୍ୟବହାର କରବାର ସମୟରେ ଆପଣମାନେ କାଣା କରବେ, ଜିଙ୍କ ସଲଫେଟ୍ ମିଶେଇ ପାରବେ, ନି ହେଲେ ତ ଆପଣମାନେ ମୁଇଁ କହିଛେଁ ସାଗରିକା, ନି ହେଲେ ତ ଆପଣମାନେ ମ୍ୟାକ୍ସୋଲୋ। ଇଟା ଯଦି ଆମେ ବ୍ୟବହାର କର୍ମା ବେଲେ ଆମର ଆପଣଙ୍କର ଧାନ ମାତ୍ର ଯେନ୍ଟା କି ଆମର ଚେରଟା ଯେନ୍ଟା କି ଆମର ମୂଲଟା ଯେନ୍ଟା କି ଅଧିକ ମାତ୍ରାରେ ବଢ଼ବା ଓ ଛୋଟ ଛୋଟ କେଣ୍ଡା ମାନେ ଯେନ୍ଟା କି ଛୋଟ ଛୋଟଟା ଯେନ୍ଟା କି ଶାଖା ପ୍ରଶାଖା ଯେନ୍ଟା କି ବାହାର କରବା ଓ ୟୁରିଆ ଯେନ୍ଟା କି ଆପଣମାନଙ୍କର ଶାଖା ପ୍ରଶାଖା ବଢ଼ାବାକେ ଚେଷ୍ଟା କରବା ଓ ଆପଣଙ୍କର ପିଲ୍ ଅଧିକ ମାତ୍ରାରେ ଯେନ୍ଟା କି ପିଲ୍ ଆସବା। ଦର୍ଶକ ବନ୍ଧୁ, ଆପଣମାନେ ଅତି ଜଲ୍ଦି ଆପଣମାନେ ଯେନ୍ଟା କି ମ୍ୟାକ୍ସୋଲୋ ଯେନ୍ଟା କି ବ୍ୟବହାର କରୁନ୍ ବା ନିହେଲେ ଆପଣମାନେ ସାଗରିକା ବ୍ୟବହାର କରୁନ୍, ନିହେଲେ ଜିଙ୍କ ବ୍ୟବହାର କରୁନ୍। ଦର୍ଶକ ବନ୍ଧୁ, ଆର୍ ଆମର ଭିଡ଼ିଓ ଆପଣମାନକେ କେନ୍ତା କମେଣ୍ଟ ମାଧ୍ୟମରେ କେନ୍ତା ଲାଗଲା ଜଣାବେ। ନମସ୍କାର ଦର୍ଶକ ବନ୍ଧୁ।